ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଆଜ୍ ହଉଛେ ଦିନ ଏଇଟା ସୋମବାର। ତ ଆଜିର ଭିଡ଼ିଓ ମୁଇଁ ଆଜ୍ ନୁ ଷ୍ଟାର୍ଟ କରିଛେଁ। 2 ଦିନ ହେଲା ଗ୍ୟାପ୍ ହେଇଗଲା ଭିଡ଼ିଓ, ଆଉ କିଛି ପ୍ରୋବ୍ଲେମ୍ ଲାଗି ମୁଇଁ ଭିଡ଼ିଓ ସବୁ ଅପଲୋଡ଼ କରି ନି ପାରିଲି। ତ ଏଇଟା ଆଜ୍ ସୋମବାର, ତ ଗଧା ବୁଡ଼ା କରିକିରି ସାରିଲିନ, ଟାଇମ୍ ହେଇଗଲାନ 10:30। ଆଜ୍ଞା ବି ଗଲେନ ତାଙ୍କର କାମରେ, ଏଇଟା ବାହାରଲେ ଜଷ୍ଟ ଏଖେନ୍। ତ ଆଗକେ ଆପଣମାନକେ ଫିର୍ ସେୟାର କରବି, କାଣା କରବି, କାଣା ନି। ଆପଣମାନେ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍‌ଟେ କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ଭୁଲି ଯାଉଛନ୍, ସବସ୍କ୍ରାଇବ୍ ବି କରବେ ଆଉ ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଚାଲୁନ୍, ତ ଆଜିର ବ୍ଲଗ୍‌ଟା ଇନୁ ହିଁ ଷ୍ଟାର୍ଟ କର୍ମା। କାଣା କରବାର୍ ଅଛେ, କାଣା ନି, ମୁଇଁ ଆପଣମାନକେ ଆଗକେ ଭିଡ଼ିଓଟା ଡିଟେଲ୍ସ ଦେତେ ଯିବି, ଅପ୍ ଟୁ ଡେଟ୍ ଆପଣମାନକେ ମିଲିଯିବା। ତ ଆଜ୍ ବାଦଲିଆ ପାଗ ଅଛେ, ଦେଖୁନ୍ ସବୁଆଡ଼େ ପବନ କେତେ ଜୋରସେ ଆସୁଛେ, ଗଛ ମାନେ ପୁରା ହଲୁଛେ ହାୱା ଲାଗି। ତ ଫାର୍ଷ୍ଟ ମୁଇଁ ଟିକେ ସଫା ସୁତରା କରିଦେସି ରୁମ୍ ମାନକେ, ବେଡସିଟ୍ ଫେଡସିଟ୍ ପୁରା ସବୁ ପଡ଼ିଛେ ନ, ଦେଖୁନ୍ ହେନ୍ତା। ତ ଇନେ ଦେଖୁନ୍ ସବୁ ବେଡସିଟ୍ ପତର ଗୁରା ପଡ଼ିଛେ ନ, ଯେନ୍ତା କେନ୍ତା ଶୁଇକରି ଉଠଲୁ ସଜେ ପଡ଼ିଛେ ନ। ତ ମୁଇଁ ଟିକେ ଝରାଝୁରି କରିଦେସି କହିଲି, ଆଉ ସବୁଆଡ଼େ ଟିକେ ଝାରି ଦେଉଛେଁ ଆଉ ସାଇଜ୍ କରିଦେଉଛେଁ ଟିକେ। ହେନ୍ତା ପଡ଼ିଥିଲେ ବିଲକୁଲ ଭଲ୍ ନି ଲାଗେ। ତ ଇନେ ଲାଇନ୍ ବି ପଲେଇଗଲା, ପୁରା ଅନ୍ଧେରା ଦିଖୁଛେ ଦେଖୁନ୍। ଲାଇନ୍ ବି ଇଟା ସକାଲୁ ସକାଲୁ ଭାଗଲାନ, କେତେବେଲେ ଆସ୍ବା ଯେ କିଏ ଦେଖିଛେ। ତ ପାଏନ୍ ପୁନା ତ ସବୁ ଅଲରେଡ଼ି ଛିନା ହେଇଛେ, ସବୁଆଡ଼େ ଭରା ହେଇଯାଇଛେ କହୁନ୍। ଆଉ ପାଏନ୍‌ର ପ୍ରୋବ୍ଲେମ୍ ନିନ, ଫିର୍ ଆସିଯିବା ଯେତେବେଲେ ଆସ୍ବା, ଆଉ କାଣା। ତ ନୁ ଇଟା ଆଜ୍ଞା ବି ପଲାଲେ, ପଟି ପୁଟା ସବୁ ତଲେ ତୋସା ହେଇଥିଲା, ତାମାନେ ତଲେ ନ ବସିକିରି ଖାଏସନ୍। ଡାଇନିଂ ଟେବୁଲ୍‌ରେ ବିଲକୁଲ ଭଲ୍ ନାଇଁ କହେସନ୍। ହଡ଼ବଡ଼ ଥିବା, ପ୍ୟାଣ୍ଟ ପିନ୍ଧିଥିବେ ହେଲେ ଖାଇ ପକାସନ୍, ନାଇଁ ହେଲେ ତଲେ ଆରାମସେ ବସିକିରି ଖାଏସନ୍। ତ ଇନେ ମୁଇଁ ବି ଖାଇ ପକଉଛେଁ। ଦେଖୁନ୍, ଇନେ ସୁଜି ବନା ହେଇଥିଲା ତ ଖାଇଥିଲେ, ଟିକେ ଥିଲାନ ବାକି ବେଲେ ଏଇଟା ଖାଇଦେସିଁ କହିଲି, କାଏଁ ବେକାର ୱେଷ୍ଟ ହେବା କହିଲି, ଆଉ ଖାଇ ଖୁଆ ଦେଲି। ତାରପରେ ଏଇଟା ମୁଇଁ ଏଖେନ୍ ଯିବି, ଖାଇସାରିଲେ ଶାଗ୍ ଟିକେ ତୁଳିବି ଭାବୁଛେଁ, କାଁଟା ଯେନ୍ଟା ବି ଅଛେ ସେଟା। ତ ଏଇନେ ଫାର୍ଷ୍ଟ ଖାଇ ପକାସି, ଆଉ ଗାଧଲା ପରେ ଯେନ୍ତା ବି ଟିକେ ଭୋକ୍ ଲାଗ୍ସି ନା, ତ ବୋଇଲେ ଏଇଟା ମୁଇଁ ସୁଜି ଥିଲା ବେଲେ ଖାଇଦେସି କହିଲି। ଆଜ୍ଞା ତ ପଲାଲେ ନ ଅଲରେଡ଼ି, ତାପରେ ବୋଇଲେ ମୁଇଁ ଏଇଟା ଟିକେ ବଞ୍ଚିଥିଲା ସୁଜି ବେଲେ ଏଇଟା ଖାଇଦେସି କହୁଛେଁ। ଆଉ ଆଜ୍ କୁଇଲେର୍ ପତର୍ ତୁଲବି ଭାବୁଛେଁ, ତ ସେ କୁଇଲେର୍ ଗଛଟା ବି ବହୁତ ଛୋଟ ଅଛେ ଆମର୍ ବାଏର୍ ଆଡ଼େ। ତ ଚାଲୁନ୍ ଦେଖମା ଫିର୍ ମୁଇଁ କେତେ ବାହାରବା ଶାଗ୍ କାଣା ସବୁ ତୁଲମା। ତ ଏଇଟା ମୁଇଁ ପଲେଇ ଆସଲି ବାଏର୍‌କେ। ଦେଖୁନ୍, ବାଏର୍ କହିଲେ ଆମର୍ ବ୍ୟାକ୍ ସାଇଡ୍ କେଲା ଗଛ ଯେନ୍ ଅଛେ ଯେ ଦେଖୁନ୍। ତ ଇନେ ମତେ ତୁଲବାର୍ ଅଛେ କୁଇଲେର୍ ପତର୍, ତ ବହୁତ କମ୍ ଅଛେ ଦେଖୁନ୍, ଛୋଟିଆଟା ଗଛଟା। ତ ଇନେ ଦେଖୁନ୍ ପତର୍ ମାନେ ଅଛେ, ଯେତ୍କି ହେବା ଯୁଡ଼େ ବାହାର କରବି ଆଉ ମାନେ ତୁଲବି, ଆଉ ଏଇଟା ବାବୁ ଲାଗି ଟିକେ ଭାଜି ଦେବି ଭାବୁଛେଁ କହ। ତ ଏଇନେ ପୁରା କେଚରା ଏ, ପୁରା ଭରିଛେ ସବୁ ଉପରକେ। ଦେଖୁନ୍ କେନ୍ତା ତୁଲି ଥିବା ତ କେଜାନେ। ଲେମ୍ବୁ ମାନେ ଛୋଟ ଛୋଟ ଅଛେ ଏଖେନ୍ ଲେମ୍ବୁ ଗଛ। ଦେଖୁନ୍ ଫଲ୍ ମାନେ ବି କେତେ ଛୋଟିଆ ଛୋଟିଆ ଏବେ ହଉଛେ। ଏଇଟା ବହୁତ ସାରା ଅଛେ ଲେମ୍ବୁ, ଲେକିନ୍ ବହୁତ ଛୋଟ ଛୋଟ। ତ ଏଇଟା ଆମର ଛୋଟିଆ ବାରିଟା ମୁଇଁ ଆପଣମାନକେ ଦେଖୁନ୍ ଦେଖଉଛେଁ। ତ ଏଇନେ ମତେ ତୁଲବାର ଅଛି, ଲେକିନ୍ ଖୁବ୍ ବାହାରବା ଭାବୁଥିଲି, ଗୁଟେ ବି ନାଇନ। ଦେଖୁନ୍, ଏଥି କାଣା ଶାଗ୍ ବନାବେ? ତ ଭାବୁଛେଁ ଆଗେ ଯେନ୍ସିଟା ବି ଶାଗ୍ ପତର୍ ତ ଆଜ୍ କିଛି ନାଇନ, ହେନ୍ତା ହିନା ସବୁ ଖତମ୍ ହେଇଯାଇଛେ। ଖମ୍ବ ଆଲୁ ଅଛେ, ସେଟା ହିଁ ରାନ୍ଧିଦେବି ଭାବୁଛେଁ। ଆର୍ ରୁଲିକା ଇହାଁ ଯେତ୍କି ବାହାରବା ଯାଉଛେ, ମୁଇଁ ଭାଜି ଶାଗ୍ ମିଶେଇକରି ଏଥି ରାନ୍ଧସନ୍ କି ନି ଯେ କିଏ ଜାନିଛି। ନହେଲେ ଇଟା ନ ଖାଲି ଖଡି ଦେବି ଯେନ୍ ପିଆଜ ଟିକେ ଦେଇକରି। ତ ଚାଲୁନ୍, ମୁଇଁ ଫେର୍ ତୁଲି ତୁଲା କରି ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଏବେ ଦେଖି ଦୁଖା ଦେଖିଲି, ଇନେ ବିଲକୁଲ ହିଁ ଶାଗ୍ ନିନ, ନି ବାହାରଲା। ଏତ୍କି ଶାଗ୍‌କେ କେତେ ହେବା ଦେଖୁନ୍। ତ ଏଇଟା କେନ୍ତା ଭାଜବି ଭାବୁଛେଁ, ନହେଲେ ଭାଜି ଶାଗ୍ ଦୁଇଟା ଜିସିନ୍ ତୁଲି ଆନବି ବାଏର୍ ଆଡ଼ୁ। ତ ଚାଲୁନ୍ ଦେଖମା, ମୁଇଁ ଦେଖଉଛେଁ ଫେର୍ ଆମର୍ ବାଏର୍ ଆଡ଼େ। ଏଇଟା ସବଜି ଏଇଟା ଆଜ୍ଞା ବହୁତ କମ୍ ହେଇଗଲା। ଆଜ୍ କିଛି ଶାଗ୍ ସବଜି ନିନ ବୋଲେ କିଛି ନି ମିଲବା। ତ ଇନେ ଦେଖୁନ୍, ଫିର୍ ମୁଇଁ ପଲେଇ ଆଇଲି ଆମର୍ ସାମ୍ନାର ବାରିକେ। ଦେଖୁନ୍, ତ ଇନେ ଅଛେ ଭାଜି ଶାଗ୍ ଟିକେ ଟିକେ ବାହାରିଛେ, ବାହାରିଛେ କହିଲେ ଅଛେ କହୁଁ, ସରିଗଲାନ, ଖରା ଲାଗି ତ ବିଲକୁଲ ନିନ, ସବୁ ମରି ଯାଉଛେ। ଆଉ ଇନେ ମିର୍ଚା ଦେଖୁନ୍ ତ ଅଛି, ମିର୍ଚା ଏଇଟା, ଆଉ ଏଇଟା ଦେଖୁନ୍ ଭାଜି ଶାଗ୍। ଏଇଟା ମୁଇଁ ଟିକେ ଟିକେ ଏଇଟା କଲେକ୍ଟ କରି କରି ତୁଲବି ଭାଜି ଶାଗ୍କେ, ଆଉ ଭାଜି ଶାଗ୍ ହେଲେ ଖଟି ଦେମି ଟିକେ, ବାକି ଭାଜି ଦେମି, ଆଉ କାଁ କରବି। ହେତ୍କି ନ ଭାଜି ଭୁଜା ଦେଲେ ସେ ବାବୁ ହେଲେ ଖାଏସି, ତାର୍ ଶାଗ୍ ପତର୍ ଟିକେ ଜରୁରୀ ଆଉ ମା ଲାଗି। ତ ଚାଲୁନ୍ ଫିର୍ ମୁଇଁ ତୁଲି ତୁଲା ଦଉଛେ, ଆପଣମାନଙ୍କର ସାଙ୍ଗେ କଥା ହେବି। ଆଜ୍ ବାଦଲିଆ ପାଗ ଅଛେ, ବହୁତ ବଢ଼ିଆ ଲାଗୁଛେ ମୌସମଟା। ଆଉ ଖରାରେ ତ କୁହନ୍ତୁନି, କାଁ ରହେବେ। ତ ଚାଲୁନ୍, ମୁଇଁ ଫିର୍ ତୁଲୁଛେ ଶାଗ୍ ମାନେ। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ଇନେ ଦେଖୁନ୍, ମୁଇଁ ସବୁଆଡ଼େ ଖୁଜି ଖୁଜା ଦେଖଲି, ଶାଗ୍ ପତର୍ କେନ୍ସି ନେ ମିଲବାର୍ ନି। ଇନେ ବି ଆଇଲି ଯେ ଭାଜି ଶାଗ୍ ବି ଟିକେ ଛୋଟ୍ ଛୋଟ୍ଟା ଅଛେ, ଆଉ ଟିକେ ନ ଅଛେ, ବେଶୀ ନିନ। ତ ସବୁ ଭିରେ ମିଶେଇକରି ମୁଇଁ ବନାବି ସବଜି, ସରି, ସବଜି କହେସିଁ, ଶାଗ୍। ଆଉ ପିଆଜ୍ ଶାଗ୍ ଟିକେ ଦେଇଦେବି ସେଥି, ମାନେ ପିଆଜ୍ ପତର୍ ଆଉ ଭାଜି ଶାଗ୍ ସବୁ ମିଶେଇ ମୁଶା କରି ରାନ୍ଧବି। ଆଉ ଇଟା ଦେଖୁନ୍, କିଚେନ୍‌ରେ ପଲେଇ ଆସ୍ଲି। ଫାର୍ଷ୍ଟ ଇଟା ମୁଇଁ ଶାଗ୍‌କେ ସବୁ ଧୁଇ ବାଛି ଦେଲି, ପୁରା ଧୁଇଦେଲି ଆଉ ରଖିଦେଇଛେଁ। ଆଉ ତାର୍ପରେ ଇଟା ମୁଇଁ ବରି ଟିକେ ଭାଜି ଦେସିଁ କହେଲି କଢ଼େଇରେ। ଆଗରୁ ଆଲୁ ଆଉ ଝୁନଗାର ଭଜା ଟିକେ ଅଛେ ବାବୁ ଲାଗି, ଜଷ୍ଟ ହେତ୍କି ନ। ଆଉ ଇ ଶାଗ୍‌ଟାକେ ମା ଲାଗି ତୁଲା ତୁଲି ଶାଗ୍ କହୁଥିସନ୍ ବେଲେ ହେଥିଲାଗି ମା ଆଉ ବାପା ଆଉ ଆମେ ସମସ୍ତେ ଖାଏମୁ। ଆଉ ବାବୁ ବି ଖାଏବା, ଆଜ୍ଞା ତ ଖାଇକିରି ପଲାଲେନ, ଯେନ୍ଟା ବି ହଉ ଯାହା ବି ହଉ ସେମାନେ ଖାଇକିରି ପଲାସନ୍। ତ ଇଟା ଜଲ୍ଦି ଜଲ୍ଦି ଆଜ୍ ଫିର୍ ଟାଇମ୍ ହେଇଯାଉଛେ, ବାଦଲିଆ ପାଗ୍ ଅଛେ। ଆଉ ଇଟା ବରିକେ ମୁଇଁ ଟିକେ ଭାଜି ଦଉଛେଁ ଲାଲ୍ କରିକିରି, ଆଉ ବରି ଭାଜଲା ପରେ ଦେଖୁନ୍, ସେ ପିଆଜ୍ ଶାଗ୍ ଆଉ ଭାଜି ଶାଗ୍ ଯେନ୍ ଅଛେ, ସବୁ ଦୁଇଟାକେ ମିଶେଇ ଦେଇଛେଁ ମୁଇଁ, ଆଉ ଇଟା ରାନ୍ଧବି। ତ ଇନେ ଦେଖୁନ୍, ଫିର୍ ହେଇ କଢ଼େଇରେ ମୁଇଁ ଦେଇଦେବି ଏଥି ସୋରଷ ଫୁଟଣା ଟିକେ, ଆଉ ସୋରଷ ଫୁଟଣା ଦେଲା ବାଦ୍ ପିଆଜ୍ ବି ଟିକେ ଦେଇଦେବି। ତାରପରେ ଏଥି ଦେଖୁନ୍, ଇଠାନେ କାଁ ହେଇଛେ କି କଲିଂ ବେଲ୍ ବଜାଲେ ଯେନ୍ଟା କି ଦୁକାନ ଲାଗି, ତ ଦୁକାନ ଲାଗି ମୁଇଁ ପଲେଇ ଗଲି, ସେଥିର୍ଲାଗି ଇଠାନେ ମୁଇଁ ଆପଣମାନକେ ଭାଜିର ଇଏଟାକେ, ଯେନ୍ ଦେଲିଟାକେ ଦେଖେଇ ନି ପାରି। ତ ଇନେ ମୁଇଁ ଦେଖୁନ୍, ତେଲ୍ ସୋରଷ ଦେଲା ପରେ ତ ଇଟା ଦେଇ ଦେଇଥିଲି, ତାରପରେ ଟିକେ ସିଝଲା ବାଦ୍ ଫିର୍ ପିଆଜ୍ ବି ଆଉ ଟିକେ ଦେଇଦେଲି। ଆଉ ପିଆଜଟା ସିଝବାର୍ ବାଲାଟା ଦେଲେ ଭଲ୍ ଲାଗ୍ସି, ଆଉ ଭାଜିକିରି ଦେଲେ ଟିକେ ଅଲଗା ଲାଗ୍ସି ବୋଲେ ମୁଇଁ ହେଥିଲାଗି ପିଆଜଟା ସୁଜ୍ କାଟିକିରି ଇଟା ଉପରେ ଦେଇଦେଇଛେଁ। ବରି ବି ଯେନ୍ ଭାଜିଥିଲି ଲାଲ୍ କରିକିରି ସେଟା ବି ଦେଇଦେଇଛେଁ। ଆଉ ନୁନ୍ ତ ଆଗରୁ ଲଗେଇ ଦେଇଥିଲି, ଆଉ ଟମାଟରଟା ଫାଲେ ଥିଲା ମୋର୍ ପାଖେ, ତ ଫାଲେ ଇଟା ମୁଇଁ ଦେଇଦେଇଛେଁ। ତ ଏଠାନେ ସବୁଆଡ଼େ ମିଶେଇକରି ଇଟା ଫେର୍ ଥରେ ଢାପିକିରି ରଖିଦେବି, ଆଉ ଢାପି ଦେଲା ବାଦ୍ ଫେର୍ ସିଝିଯିବା ଆରାମସେ, ଶାଗ୍ ବି ହେଇଯିବା। ତାରପରେ ମୁଇଁ ଇନେ ହଡ଼ବଡ଼ଉଥିଲି ବହୁତ ଜଲ୍ଦି ଖାଇବା ଲାଗି, ବାପା ପୁରା ରେଡ଼ି ହେଇଯାଇଥିଲେ ନ, ବସବାର୍ ବାକି ଥିଲା ଲେଖିଆ ଗାଧିକିରି, ଟାଇମ୍ ସାଙ୍ଗେ ସାଙ୍ଗେ ହେଇଯାଇସି ଆଉ 12 ବଜି ଯାଇଥିଲା ନ। ତ ଏଇଟାନେ ମୁଇଁ ଆମ୍ ଆନିଥିଲେ କାଲିଠାନୁ, ତ ଆମ୍ ଇଟା ଛାଞ୍ଚି ଦଉଛେଁ ଫାଷ୍ଟେ, ଆଉ ଛାଞ୍ଚିକିରି ମୁଇଁ ଚଟନି ଟିକେ ବନାବି। ପୁଦିନା ପତର୍ ବି ଅଛେ, ବାରିରେ ଥିଲା, ସେଟା କାଏଲ୍ ନୁ ଆନିକିରି ରଖା ହେଇଛେ। ଆଉ ଲେସୁନ୍, କଞ୍ଚା ମିର୍ଚା ୟା ଶୁଖା ମିର୍ଚା ଦୁହିଟାର ଯେନ୍ଟା ହେଲେ ଦେଲେ ବି ଚଲସି। ତ ମୁଇଁ ଇନେ ଦେଇକିରି ବାଟିଦେବି ଟିକେ, ଚଟନି ଟିକେ ଗ୍ରାଇଣ୍ଡିଙ୍ଗ କରିଦେବି। ଆଉ ଚଟନି ଏଖେନ୍ ଭଲ୍ ଲାଗ୍ସି। ଆଉ ଆମିଲ୍ ଶାଗ୍ ହେଲା, ଚଟନି ହେଲା, ଏଖେନ୍ ଖଟା ଖଟା ଜିନିଷ୍ ମାନେ ବହୁତ ଭଲ୍ ଲାଗ୍ସି। ଏଥିଲାଗି ପଖାଲ୍ ଏସବୁ ଭଲ୍ ଲାଗ୍ସି। ତ ମୁଇଁ ଭାବିଲି ଚାଲୁନ୍ ଦୁଇଟା ଚଟନି ଟିକେ ହେଲେ ବନେଇ ଦେସି। ବାପା ଆଉ କାଲ୍ଠାନୁ କହୁଛନ୍ କହେଲି, ମାନେ ମୋର୍ ଶ୍ୱଶୁର ଆଉ କାଲ୍ଠାନୁ ଖାଲି କହୁଥାନ୍ ଚଟନି, ଚଟନି କହିକିରି ବେଲେ ହେଥିଲାଗି ବନେଇ ଦେସି କହେଲି। ଆଉ ଠିକ୍ ଟାଇମ୍ ଥି ସେ ଲାଇନ୍ ବି ପଲେଇ ଆସ୍ଲା ବୋଲିକିରି ଗ୍ରାଇଣ୍ଡିଙ୍ଗ କରିଦେଲି, ନାଇଁ ହେଲେ ତ କେନେ ବାଟ୍ବେ ଏଖେନ୍ ଆଗେ। ଆଉ ସିଲ୍ ବଟାର ସିଷ୍ଟମ୍ ଏଖେନ୍ ନିନ, ବସି ନି ହେବାର୍। ଆଉ ମୋଟା ଲୋକ୍ ତ ଆପଣମାନେ ଜାନୁଛନ୍, ବାଟିବାର୍ଟା ମହା କଷ୍ଟେ ବସିକିରି। ହେନ୍ତା ତ ଖାଇ ବସବାର୍ କି ଉଠବା, ମାନେ ବସିଥିବେ ହେଲେ ଉଠବାର୍ ଲାଗି ବହୁତ ପ୍ରୋବ୍ଲେମ୍ ହେସି। ଆଉ ସିଲ୍ ଥିଆ କେନେ ବାଟି ହେଉଛେ କହୁନ୍ ହେନ୍ତା। ବେଲେ ଏଟା ଲାଇନ୍ ଆସିଗଲା ବେଲେ ମୁଇଁ ବାଟି ଦେସି କହେଲି, ଗ୍ରାଇଣ୍ଡିଙ୍ଗ କରିଦେସି କହେଲି ବେଲେ ମା ବସି ଯାଇଥିଲେ ନ ହେତ୍କି ବେଲକେ ଖାଇବାର୍ କେ। ଫିର୍ ଏଟା ଜଲ୍ଦି ଜଲ୍ଦି ହଡ଼ବଡ଼ ତଡ଼ବଡ଼ ନ ଆଉ ଏଟା ଛାଞ୍ଚୁଛେଁ। ସେଟା ବି ସେ ଇଏଥି ଛାଞ୍ଚବାର୍ ଥି ଆଉ ବଢ଼ିଆ ହେସି। ଆମର୍ ଯେନ୍ ଘୁଲି କହେସନ୍, ଘୁଲିର ଯେନ୍ ଘାରିକିରି ଯେନ୍ ବନାସନ୍, ଆମ୍ ଛାଞ୍ଚସନ୍ ଯେ ସେଥି ବହୁତ ବଢ଼ିଆ ହେସି। ତ ଇଟା ମୁଇଁ ଛାଞ୍ଚିଦେଲି ଦେଖୁନ୍, ଆଉ ତାରପରେ କାଟିକିରି ଏଟା ଚଟନି ବନେଇଦେବି। ଆଉ ଆଜ୍ଞା ବି କେତେବେଲେ ଆଇବେ ଯେ କିଏ ଜାନେ, ତାଙ୍କେ ଫିର୍ ଫୋନ୍ ଫୋନା କରବି। ଆସବେ ହେଲେ ତ ଭଲ୍ କଥା, ଯଦି ନି ଆସଲେ ଚଲବା, ତାଙ୍କରଟା ହେନ୍ତା ଏ। ଆଉ ଏଇଠାନେ ଦେଖୁନ୍, ରେଡ଼ି ହେଇଗଲା ମୋର୍ ଚଟନି ବାଟୁଛେ, ପୁଦିନା ପତର୍, ଲେସୁନ୍, ମିର୍ଚା ଆଉ ଏଇଟା ନୁନ୍ ଆଉ ଆମ୍, ଏତ୍କି ନ ଦେଇକିରି ମୁଇଁ ଏଇଟା ଗ୍ରାଇଣ୍ଡିଙ୍ଗ କରିଦେବି। ଆଉ ମାକେ ଫିର୍ ଖାଇବାର୍ ପିଇବାର୍ ଲାଗି ଦେଇଦେବି ତାଙ୍କେ। ଆଉ ଏଇ ଭିଡ଼ିଓଟା ଆଜ୍ ନ ଲୋଡ଼୍ କରବି। ଆଉ ଏଇଟା, ହଁ, 1 ବଜେ ତକ୍, 2 ବଜେ ତକ୍ ଯେତ୍କି ରେଡ଼ି ହେବା, ମୁଇଁ ଏଇଟା ଆଜ୍ ନ ଅପଲୋଡ଼ କରବି। ଆଉ ଇଭିନିଂରଟା ଫିର୍ ନେକ୍ସଟ ଡେ ଦିନ ହତ କରବି। ତ ଏନ୍ତା ହଡ଼ବଡ଼ି ଥି ମୁଇଁ ଭିଡ଼ିଓ ସବୁ ବନଉଛେଁ। ତ ଆପଣମାନକେ ଫିର୍ କେନ୍ତା ଲାଗୁଛେ ମୋର୍ ବ୍ଲଗ୍ ଯେ, ଆପଣମାନେ କମେଣ୍ଟ କରିକି ଜରୁର ବତାବେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଦେଖିଲେ ତ, ଇ ସବୁ ହଡ଼ବଡ଼ି ଲାଗି ମୁଇଁ ଭିଡ଼ିଓ ସବୁ ଦେଇ ନି ପାରେ, ଆଉ ଇ ଯେ ଦୁକାନ ଲାଗି ମତେ ଏକ୍ସଟ୍ରା ଟାଇମ୍ ଲାଗିଯାଇସି। ତ ଇଟା ଦେଖୁନ୍, ମୋର୍ ଚଟନି ବି ରେଡ଼ି ହେଇଗଲା ଆଉ ବହୁତ ବଢ଼ିଆ ଦେଖାଯାଉଛି। ଆଉ ଆମଟା ବି ମିଠା ବାଲା ଆମ୍ ହେ, ଖଟା ନୁହେଁ, ତ ବହୁତ ଟେଷ୍ଟ ଲାଗ୍ସି ମିଠା ବାଲା ଆମ୍ର ବନାଲେ ଚଟନି। ତ ଆପଣମାନେ ବି ଏଖେନ୍ ଖରା ମାସେ ଏନ୍ତା ଚଟନି ବନଉନ୍, ଭଲ୍ ଲାଗ୍ବା ଆଉ ପଖାଲ୍ ଖାଉନ୍। ତ ଇଟା ମା ଆଉ ବାପା ବସିକିରି ଖାଉଛନ୍ ତାମାନେ। ତ ଇନେ ଦେଖୁନ୍, ମାକେ ଖାନା ପିନା ଦେଇଦେଲି ଆଉ ତାରପରେ ମୁଇଁ ଇଟା ଦୁକାନ ଦି ଆସଲି ଆଉ ଦୁକାନନୁ ଇଟା ଫେର୍ ଆପଣମାନକର୍ ସାଙ୍ଗେ କଥା ହଉଛେଁ। ଭିଡ଼ିଓଟା ବହୁତ ଲମ୍ବା ହେଇଯିବା, ଆଜିର୍ ଭିଡ଼ିଓଟା ଏତ୍କିରେ ହିଁ ଇଟା ରଖିଦେବି ଆଉ ଫିର୍ ଇଭିନିଂର ବ୍ଲଗ୍ ଫିର୍ ମୁଇଁ ଷ୍ଟାର୍ଟ କରମି। ତ ଆଜିର୍ ବ୍ଲଗ୍ଟା ଏତ୍କିରେ ରଖୁଛେଁ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।